ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲରେ ଥିବେ। ତ ଏଇ ଭିଡିଓରେ ଥିଲା ଫ୍ରେଣ୍ଡସ୍ ମାନେ, ରବିବାର ଦିନ ସନ୍ଧ୍ୟା ଟାଇମ୍‌ର। ଆଉ ବାପା ନା ଦାଏଲ୍ ଆନିଥିଲେ, ଚନା ଦାଏଲ୍, ରାହେର୍ ଦାଏଲ୍ କରି 2-2 କେଜି ଆନିଥିଲେ। ବେଲେ ଇଟା ନା ମୁଇଁ ଡବା ଗୁଟେ ନ ଭରି ଦଉଥିଲି, ଦୁଇଟା ଡବା ନ ଦୁଇଟା। ଆଉ ମା ସାଙ୍ଗେ କଥା ଲାଗି ଲାଗି କହ ତ। ଆଉ ଗଲା ଭିଡିଓ ଯେନ୍ ଛାଡ଼ିଥିଲି ନା, ବଢ଼ିଆ ଭଲ୍ ପାଇବାରଟା ହେଲା। ତ ହେନ୍ତା ଆସୁଥିଲେ ମୁଇଁ ମସ୍ତ ରେଗୁଲାର ଭିଡିଓ ଦେମି, ଆପଣମାନେ ଦେଖୁଥିବେ, ଟିକେ ସପୋର୍ଟ କରବେ, ହେଁ। ତାରପରେ ଆର୍ ଗୁଟେ ଡବା ନ ଭରିଦେମା। ଆଉ ଗୁଟେ ଯେନ୍ ପୁରା ଇମ୍ପୋର୍ଟାଣ୍ଟ କଥାଟେ କହବାର୍ ଚାହୁଛେ ଆପଣମାନଙ୍କୁ। ମୁଇଁ ଯେନ୍ତା ଭାବସିଁ ହେ କଥା ମାନେ କହୁଛେଁ ଆପଣମାନଙ୍କର ସାଙ୍ଗେ। ଯେନ୍ତା କି ଗଲା ଭିଡିଓରେ ବହୁତ ସାରା କମେଣ୍ଟ ଆଏଲା, ପ୍ରେଗନେଣ୍ଟ ଥିଲେ ପରି ନୂଆଟା ନାଇଁ ପିନ୍ଧନ୍ ବୋଲିକିରି। ତ କହମି କି ସବୁ ନା କହବାର୍ କଥା, କିଛି ବି ନାଇଁ ହୁଏ। ଯେନ୍ଟା ହେବାର୍ ଥିବା ତ ହେବା। ଆମେ ନୂଆଟା ଗୁଟେ ପିନ୍ଧିଦେମା ଯେ କାଣା ହେଇଯିବା କହ ତ? ଆମେ ଆମର୍ ସୋଚ୍‌ଟା ଖରାପ୍ ଏ ଜାନିଛ କିନି। ମୁଇଁ ନିନିର୍ ବେଲେ ବି ପିନ୍ଧିଥିଲି, ଇଥିର୍ ବେଲେ ବି ପିନ୍ଧୁଛେଁ। ଯେନ୍ଟା ହେବାର୍ ଥିବା ତ ହେବା ନା। ଆମେ ନୂଆଟା ପିନ୍ଧଲା ଯେ ଇ ଜିନିଷ୍ଟା ହେଲା, ଇଟା କହବାର୍ଟା ତ ଗଲତ୍ ବାତ୍ ଏ ନା, କିନି କହ? ଆପଣମାନେ କେନ୍ତା ଭାବସ ଯେ କିଏ ଜାନିଛେ ବୁଆ। ମୁଇଁ ତ ହେନ୍ତା ଭାବସିଁ। ତାପରେ ଦେଖ, ପ୍ରେଗନେନ୍ସିରେ ଛତି ନାଇଁ ଖାନ୍ ବଲବ, ସେ ଇନଫେକ୍ସନ୍ ହେସି ଛୁଆକେ ବୋଲୁଛନ୍, ଲେକିନ୍ ଇନଫେକ୍ସନ୍ ବି ଛୁଆକେ ନାଇଁ ହୁଏ। ମୁଇଁ ନିନିର୍ ବେଲେ ମତେ ମନା କରିଥିଲେ, ବୋଲେ ମୋର୍ ଫାର୍ଷ୍ଟ ପ୍ରେଗନେନ୍ସି କିନି, ମତେ ବି ମନା କରିଥିଲେ, ନାଇଁ ଖାଏବୁ ଛତି, ଛୁଆକେ ଇନଫେକ୍ସନ୍ ହେବା, କାଣା ହେବା ବୋଲିକିରି। ଲେକିନ୍ ଛତି ଟିକେ ଦେଖିଲେ ମୋର୍ କମଜୋରି ଏ, ମତେ ଖାଏବାର୍ ବହୁତ୍ ଇଚ୍ଛା ଲାଗ୍ସି। ତ ମୁଇଁ କେନ୍ତା କରିଥିଲି କହମି, ମୁଇଁ ଡକ୍ଟରକେ ପଚରିଥିଲି। ମୁଇଁ ଭାବଲି ଚାଲ ଡକ୍ଟରକେ ପଚରିଲେ, ଆମର୍ ଡକ୍ଟର ଯଦି ହଁ ନାଇଁ ଖାଏବ, ଇନଫେକ୍ସନ୍ ହେସି ବୋଲେ ମୁଇଁ ଛାଡ଼ିଦେମି, ନାଇଁ ହେଲେ ମୁଇଁ ଖାଏମି ଭାବିଥିଲି, ହେଁ। ଆଉ ଡକ୍ଟରକେ ପଚରାଲି, ଡକ୍ଟର କାଁ ବୋଲେ ଜାନିଛ କି, କିଛି ବି ନାଇଁ ହୁଏ ଛତି ଖାଏଲେ ବୋଲିଥିଲେ। ଆଉ ଇଥର ବି, ଇ ଯେନ୍ ସେକେଣ୍ଡ ପ୍ରେଗନେନ୍ସି ଥି ବି ନି, ମୁଇଁ ଡକ୍ଟରକେ ପଚରେଇ ସାରିଲି ନ କି ଆଜ୍ଞା, ଛତି ଖାଏଲେ ଛୁଆକେ କିଛି ପ୍ରୋବ୍ଲେମ୍ ହେବା କେଁ ବୋଲିକି, ତ ସେମାନେ କହେଲେ କି କିଛି ବି ପ୍ରୋବ୍ଲେମ୍ ନାଇଁ ହୁଏ, ଛତି ଖାଏଲେ କାଁ ପ୍ରୋବ୍ଲେମ୍ ହେବା? ଖାଲି ଏତ୍କି ଡର୍ ଥିସି କି ଡାଇଜେଷ୍ଟ ହେବାଟା ଟିକେ ଲେଟ୍ ଲାଗ୍ସି ଛତି ଖାଏଲେ ବୋଇଲେ। ଲେକିନ୍ ଦେଖ, ପାଏ ଛତି ଆନବ ଯେ ଘରର୍ ମାଏ ପିଲା ଖାଏବ, ତୁମର ଭାଗେ କେତେ ପଡ଼ବା ଯେ ତୁମକୁ ଡାଇଜେଷ୍ଟ ନାଇଁ ହୁଏ କହ ତ? ତ କିଛି ବି ନାଇଁ ହୁଏ, ସବୁ କହବାର୍ କଥା କହସନ୍ ନି। ଖାଲି ଗଲତ୍ ମେଡିସିନ୍ ଖାଏବାଟା ନି ସେ ପ୍ରେଗନେନ୍ସିରେ, ବାକି ଯେନ୍ ଜିନିଷ୍ ଖାଏଲେ ବି ଛୁଆକେ କିଛି ବି ନାଇଁ ହୁଏ। ଆମର୍ ମାନଙ୍କର୍ ସୋଚ୍ ସେଟା, ଜାନିଛ କିନି? ମୁଇଁ ଯେନ୍ଟା ଭାବସିଁ କହ ତ, ହେଟା ଆପଣମାନଙ୍କର ଇଚ୍ଛା, ଆପଣମାନେ ଖାଏବେ ନି ଖାଏବେ ସେଟା ଆପଣମାନଙ୍କର, ବାକି ମତେ ଲାଗ୍ସି କିଛି ବି ନାଇଁ ହୁଏ ବୋଲିକିରି। ନିଜର୍ ସୋଚ୍‌ଟା ପଜିଟିଭ୍ ଥାଉ, କାଁ ଯେ ଆମେ ନେଗେଟିଭ୍ ଭାବମା, ଗୁଟେ ଜିନିଷ୍ଟେ ଖାଇଦେମା ଆଉ ମୋର୍ ଛୁଆକେ ଏନ୍ତା ହେବା ସେନ୍ତା ହେବା, ଇଟା ଗଲତ୍ ଏ, ଜାନିଛ କିନି? ତ ଦେଖ, ସନ୍ଧ୍ୟା ବେଲେ ଇଟା ନା ମୁଇଁ ଆଜି ଭାତ୍ ଯୁଡ଼େ ରାନ୍ଧିଥିଲି। ମତେ ବହୁତ୍ ଭାତ୍ ଖାଏବାର୍କେ ମନ୍ ଲାଗଲା। ସକାଲେ ଛତି ତୁନ୍ ଟିକେ ଥିଲା ନି, ହେଥିର୍ ଲାଗି, ନାଇଁ ହେଲେ ଆମେ ଶ୍ରାବଣ ମାସ୍ ନନଭେଜ୍ ତ ନାଇଁ ହୁଏ, ଭେଜ୍ ଏ, ତ କାଣା ଭାତ୍ ଖାଏମି ବଲବ? ରୁଟି ଦୁଇଟା ଆଉ ତରକାରୀ ଖାଏଲେ ହେସି। ହେନ୍ତେ ବି ମୁଇଁ ରାତି ରୁଟି ହିଁ ଖାଉଥିଲି କହ ତ। ବାକି ଆଜି ଭାତ୍ ଯୁଡ଼େ ଖା ଖା ବାଗିର୍ ଲାଗଲା, ତ ମୁଇଁ କେନ୍ତା କଲି କି ରାନ୍ଧି ବାଢ଼ି ସାରଲି, 8 ବାଜିଥିଲା, କିହି ବି ନାଇଁ ଖାଇତେ, ବାକି ମୁଇଁ ଖାଇଦେମି। ମତେ ବହୁତ୍ ଭୋକ୍ କରିଥିଲା ନା, ବେଲୁ କିଛି ବି ନାଇଁ ଖାଇଲି। ତ ଗରମ୍ ଗରମ୍ ଭାତ୍, ତାର୍ ସାଙ୍ଗେ ମିକ୍ସ ତରକାରୀ, ସକାଲର୍ ଆଲୁ ଭଜା ଟିକେ ଥିଲା, ଛତି ଭଜା ଟିକେ ଥିଲା, ବେଲେ ଏଟାକେ ମୁଇଁ ଇହାଚିନି ଖାଇଦେମି। ପୁରା ଶାନ୍ତି ଲାଗ୍ସି ଭାତ୍ ଯୁଡ଼େ ଖାଇଲେ ସତେ। ଭାତ୍ ଖାଇବାର୍କେ ଏତେ ଇଚ୍ଛା, ଲେକିନ୍ ଦେଖ, ବେଶୀ ଭାତ୍ ଖାଇବ ବୋଲେ ନା ସୁଗର୍ ବଢ଼ବାର୍ ଚାନ୍ସ ବେଶୀ ଥିସି ପ୍ରେଗନେନ୍ସିରେ। ହେଥିର୍ ଲାଗି ମୁଇଁ ଭାତ୍ ଖାଇବାଟା ଟିକେ ପରହେଜ୍ କରସି। ରାତି ଟାଇମ୍ ଦୁଇଟା ରୁଟି ଖାଏମି ଆଉ ଶୁଇଲା ବେଲେ ଗୁରସ୍, କେଶର୍ ବାଲା ଗୁରସ୍ ପିସି ଆଉ ଶୁଇସି। ଆଉ କେଭେ କେନ୍ତା ଭାତ୍ ମନ୍ ଲାଗଲା କିନି ଭାତ୍ ବି ଖାଏସି, ହେନ୍ତା ନାଇଁ କି ଭାତ୍ ବିଲକୁଲ୍ ବି ନାଇଁ ଖାଏ, ଭାତ୍ ବି ଖାଏସି। ଆଉ ପୁରା ଗରମ୍ ଗରମ୍ ଭାତ୍ ଖାଉଥିଲି, ପୁରା ମନ୍କେ ଶାନ୍ତି ଲାଗୁଥାଏ। 8 ବଜେ ଆନି ଖେଇ ଦେଇଛେଁ କିନି, ତାପରେ 10:30, 11 ବଜେ ଆଡ଼େ ମୁଇଁ ଗୁରସ୍ ବି ପିଇଦେମି। ଆଉ କିହେ ନାଇଁ ଖାଏବାର୍ ତା, ସମସ୍ତେ ରୁଟି ଖାଏବେ, ତ ମୁଇଁ ଭାବଲି ଚାଲ ଖାଇଦେସି ଭାତ୍, ଆଉ କାଏଁ 9, 9:30 ବଜେ ତକ୍ ଅଟକିଥିମି ବୋଲିକିରି। ମତେ କିହେ କିଛି ନାଇଁ କହନ୍, ହେନ୍ତେ ବି ଆମର୍ ଘରେ ନାଇଁ କହନ୍। ଆନି ପ୍ରେଗନେଣ୍ଟ ଅଛେ ସିନା, ପ୍ରେଗନେଣ୍ଟ ନି ଥିଲେ ବି ଖାଏଲେ କିଛି ନାଇଁ କହନ୍। ତ ଖାଇ ପିଇ ସାରଲି, ତାପରେ 8:15, 20 ହେଇଯାଇଥିଲା ନ ବେଲେ ମୁଇଁ ଭାବଲି ଚାଲ ରୁଟି ବନାମା ବେଲି। ଆଉ ରୁଟି ବନାମି ଇଟା, ଭାତ୍ ଯୁଡ଼େ ମା ଲାଗି ରଖିଦେଇଛେଁ। ମା ବଲସନ୍ କି ଯେଭେ ତୋତେ ମନ୍ ଲାଗ୍ବା ଭାତ୍ ରାନ୍ଧବୁ, ତ ମୋର୍ ଲାଗି ବି ମୁଠି ରାନ୍ଧି ପକାବୁ ବଲସନ୍। ଆଉ ମୋର୍ ଏକ୍ଲା ଲାଗି ବୋଲି ନାଇଁ ରାନ୍ଧବୁ ବଲସନ୍। ନିନି, ତାର୍ ବାପା ଆଉ ମୋର୍ ଶଶୁର୍ ବେଲେ ବାପା, ଇମାନେ ତିନ୍ହେ ରୁଟି ଖାଏବେ। ବାପା ଖାଏବେ ଚାର୍ଟା, ଆମର୍ ଇମାନେ ଖାଏବେ ଦୁଇଟା, ଆଉ ନିନି ଖାଏବା ଗୁଟେ। 4, 2, 6, 7। ସାତ୍ଟା ରୁଟି ଆରାମସେ ମୁଇଁ ନିଜେ ବି ବେଲି କରି ବନେଇ ପକାମି। ସମସ୍ତେ ଖାଏସୁଁ କିନି, ହେଥିର୍ଲାଗି ମା ବେଲି ଲାଗସନ୍। ଆଉ ଇ ଦୁଇ ଲୋକ୍ ତିନ୍ ଲୋକ୍ ଖାଏଲେ ମୁଇଁ ଏକ୍ଲା ବି କରିପାରସି। ହେନ୍ତେ ବି ହେତ୍କି ବି ବଡ଼୍ ନି ହେବାର୍ ତାହେଲେ ପେଟ୍ଟା, 6 ମାସ୍ ହି ହଉଛେ, 7, 8, 9 ହେଲା ଟିକେ ତକଲିଫ୍ ହେସି, ଇହାନି ଚଲବାର୍ ଲାୟକ୍ ଅଛେ। ଆଉ ରୁଟି ବନଉଥିଲି, ମତେ ଏତେ ଗରମ୍ ଲାଗୁଥିଲା, କାଣା କହେମି ଆପଣମାନଙ୍କୁ, ପୁରା ନା ଝାଲ୍ ବାହାରି ଯାଉଥାଏ। ବର୍ଷା ହଉଥିଲା, କେତେ ସୁନ୍ଦର ଲାଗୁଥିଲା। ବର୍ଷା ଛାଡ଼ିଦେଲା କି ଦେଖ ଗରମ ଫିର୍ ସେ। ଶ୍ରାବଣ ମାସ୍ ବାଗି ମତେ ବିଲକୁଲ ବି ନା ଲାଗୁଥାଏ ରନ୍ଧା ବଢ଼ା ଯେତେବେଲେ ମୁଇଁ ରୁଟି ବନଉଥିଲି ଯେ। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ତ ଭିଡିଓକେ ଦେଖିବେ, ସପୋର୍ଟ କରବେ ନା, ମୁଇଁ ରେଗୁଲାର ଭିଡିଓ ଆନମି। ମତେ ବହୁତ ହି ଖୁସ୍ ଲାଗୁଛେ ୟୁଟ୍ୟୁବରେ ବି ଭିଡିଓ ଦେବାର୍କେ। ଯେନ୍ତା ଭିଡିଓ ଆପଣମାନେ ଭଲ୍ ପାଇବାର୍ ଦେଲେ ଗଲା ଭିଡିଓ କିନି, ହେନ୍ତା ଭଲ୍ ପାଇବାର୍ ଦଉଥାଉନ୍ ହେଁ। ତାପରେ ଦେଖ, ଏଇଟା ମୁଇଁ ମୋର୍ ମେଡିସିନ୍କେ ରଖୁଥିଲି, କାଏଁଯେ ଅନା ହେଇଥିଲା କି ବୋଇଲେ ଗଲା ଭିଡିଓ ଦେଖିଲେ କିନି ଆପଣମାନେ, ଡକ୍ଟର ଯାଇଥିଲୁ, ମେଡିସିନ୍ ଅନା ହେଇଛେ, ତ ସବୁଟାକେ ଆନି ମୁଇଁ ଭଲ୍ କରି ରଖିଦେମି। ଆଉ ଯେନ୍ଟା ସରି ସରି ଗଲାନ, ହେଟାକେ ମୁଇଁ ଅଲଗେଇ କରି ଫିକିଦେମି। ରାତି ଖାଏସି ମୁଇଁ ତିନିଟା ମେଡ଼ିସିନ୍। ତ ତିନିଟା ମେଡ଼ିସିନ୍ ଆନି ବହରେଇ ଦେମି ଆଉ ଖାଇଦେମି। ଆଉ କହେମି କାଁ, ଗୁରସ୍ରେ କେବେ ବି ମେଡ଼ିସିନ୍ ନାଇଁ ଖାଏବ, ସବୁବେଲେ ପାନିରେ ହିଁ ମେଡ଼ିସିନ୍ ଖାଏବ। ଆଉ ମୋର୍ ଭିଡ଼ିଓ ଦେଖୁଛ ଯେ କେତେ ଲୋକ୍ ପ୍ରେଗନେଣ୍ଟ ଅଛ ଯେ କମେଣ୍ଟ କରବ ହେଁ, ମତେ ବି ଟିକେ ଖୁସ୍ ଲାଗ୍ବା ଜାନିକରି। ଫ୍ରେଣ୍ଡସ୍ ମାନେ, ଯେନ୍ତା କି ଦେଖିଲେ, ହେଟା କାଲିର ଭିଡ଼ିଓ ଥିଲା, ମେଡ଼ିସିନ୍ ଖାଇଲି, ହେଟା କାଲିର ଭିଡ଼ିଓ ଥିଲା। ଆଉ ଇଟା ଆଜିର ସକାଲର। ତ ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ଇଟା ସକାଲର ହେଇଗଲାନ 8:30। ମିନି ସକାଲୁ ଉଠିକରି ନିନିକେ ସ୍କୁଲ ପଠେଇ ସାରିଲିନ, ତାର୍ ଲାଗି ବନେଇଥିଲି ଚକେଲ ଆଉ ଖଟ୍ଟା କରି, ତ ସେ ଖାଏଲା ଆଉ ଧରିକରି ଯାଇଛେ। ତାରପରେ ମୁଇଁ ଗଧା ବୁଡ଼ା କରି ଦେଖ ପୁରା ଫ୍ରେଶ୍ ହେଇଗଲି। ତାରପରେ ଯାଏସି ମୁଇଁ ବି ମୋର୍ ଲାଗି ଚକେଲ ବନାମି। ଆଜି ସୋମବାର, ହେନ୍ତା ତ ମତେ ବାଲ୍ ଧୋଇବାର ଥିଲା, ଲାଗି ମୁଇଁ ଭୁଲେଇ ଗଲି। କ୍ୟା କରବ କହ? ଗାଧି ସାରି ଯାଉଁ ସୋର୍ ହେଇଛି ବେଲେ ଥଉ ହେନ୍ତା ବେଲେ ବେଲି। ଏଇଟା ମୋର୍ ପ୍ରେଗନେନ୍ସି ମୁଚଲା, ଯେନ୍ଟା କି ଶୁଇଲେ ଭଲ୍ ଲାଗ୍ସି। ତ ଯାଏସି ମୁଇଁ ବି ଚକେଲ ବନାମି ଆଉ ଖାଏମି, ମତେ ବି ଭୋକ୍ କଲାନ। ସେଉ ଗୁଟେ ଖାଇଛେଁ କହ ତ, ଖାଲି ପେଟେ ମେଡ଼ିସିନ୍ ବି ଖାଏସି ଦୁଇଟା, ଆଉ ତାପରେ ଘାଏ ଯାଏସି ସେଉ ଖାଏସି, ତାରପରେ ଆନି ଟିଫିନ୍ ଖାଏମି। ଆଉ ଭିଡ଼ିଓରେ କଣ୍ଟିନ୍ୟୁ ବନେଇଥାଉ। ଆଜି ଆମର୍ ଘରକେ କୁନୁଆ ଆସବେ। କିଏ ଆସବେ ବୋଲଛେ ତ, ଆଜି ଆସବେ ଆମର୍ ଝିଅ ଘରେ, ବେଲେ ମୋର୍ ଶଶୁର ଯେନ୍ ଅଛନ୍ କି ତାଙ୍କର୍ ବହେନ୍ ମାନେ ଆଇବେ ଦୁଇଟା। ତ ରନ୍ଧା ବଢ଼ା ବି କରବାର୍ ପଡ଼ବା। ଆଉ ଆଜି ବିନା ପିଆଜ ଲେସୁନ୍ରେ ରନ୍ଧା ବଢ଼ା କର୍ମା, ଅଲୁଆ ଭାତ୍ କର୍ମା, ପନିର୍ ରାନ୍ଧମା, ଆଉ କାଣା କାଣା ରାନ୍ଧମା ଯେ ମାକେ ପଚରାମା, କୁକୁଡ଼ୁ ଭାଜବ ବୋଲୁଥିଲେ ତ। ତ ଠିକ୍ ଅଛି, ଚାଲ ଭିଡ଼ିଓ କଣ୍ଟିନ୍ୟୁ ବନେଇଥାଉ, ଭିଡ଼ିଓ ଭଲ୍ ଲାଗ୍ବା ବୋଲେ ଠିକ୍ ଅଛି। କ୍ୱାର୍ଟର ନୁ ତାପରେ ମୁଇଁ ରନ୍ଧା ଘରକେ ପଲେଇ ଆଇଲି। ଇଟା ମୋର୍ ଲାଗି ଫଟାଫଟ୍ ଚକେଲ ବନେଇ ଦଉଥିଲି, ବହୁତ୍ ଟେ ଭୋକ୍ କରୁଥାଏ। ଆଉ ମୋର୍ ହଜବେଣ୍ଡକେ କହେଲି ଚକେଲ ଖାଏବ କେଁ ବୋଲି, ତ ସେ କହେଲେ କି ମୁଇଁ ଚକେଲ ନାଇଁ ଖାଏଁ, ଗଜା ମୁଗ୍ ଗୁଡ଼ା ଖାଏମି, ଆଉ ଗଜା ମୁଗ୍ ଧରିକରି ଯିମି, ବେଲାକେ ମୁଇଁ ନାଇଁ ଆସେ, ଭାତ୍ ନାଇଁ ଖାଏଁ, ମୁଇଁ ଉପାସ୍ କର୍ମି ବେଲେ। ମୁଇଁ ବି କର୍ସି ସବୁ ବର୍ଷ ଶ୍ରାବଣ ସୋମବାର୍, ଲେକିନ୍ ଇଥର ତ କରି ନାଇଁ ପାରେ ନା, ମୁଇଁ ତ ଭୁକା ବିଲକୁଲ୍ ବି ରହି ନାଇଁ ପାରବାର୍। ଆଉ କାଣା ଉପାସ୍ କରବ? ନାଇଁ ବି କରବା କଥା, ପ୍ରେଗନେଣ୍ଟ ଲୁକ୍ ଉପାସ୍ ବିଲକୁଲ୍ ବି ନାଇଁ କରବା କଥା। ଆମେ କରିଦେମା, ଲେକିନ୍ ଭିତରେ ଯେନ୍ ଛୁଆଟା ପଲୁଛେ ସେ ଛଟପଟେଇ ଯିବା, ତାର୍ ନିକେ ଖାନାଟା ନାଇଁ ପହଞ୍ଚିଲେ। ତ ଜୀବ ଗୁଟେ ଯେହେତୁ ଆମର୍ ଭିତରେ ଅଛେ, ତ ଆମେ କାଏଁ ଯେ ଉପାସ୍ ଧାସ୍ କର୍ମା କହ ତ? ଉପାସ୍ ଧାସ୍ ନାଇଁ କଲେ ବି ସବୁ ମାଫି ଏ ଜିନିଷ କିନି ପ୍ରେଗନେଣ୍ଟ ଥିଲେ। ତ ଇଟା ଚକେଲ୍ ଆଉ ଖଟ୍ଟା କରି ମୁଇଁ ଖାଉଥିଲି। ଆଉ ଆଜି ଆମର୍ ଝିଅ ଘରେ ଆଇବେ, ଯେନ୍ତା ମୁଇଁ କହିଥିଲି। ତ ସୋମବାର୍ ଦିନେ କେନ୍ତା କରି ହେଲେ ପିଆଜ୍ ଲେସୁନ୍ କରବ କହ? ଶ୍ରାବଣ ସୋମବାର୍କେ ଆମେ ଯେହେତୁ ଉପାସ୍ଟି କରୁଛୁଁ, ହେ କି ନି? ବେଲେ ମା'କେ କହେଲି ବେଲେ ମା କହେଲେ କି କାଁ ହେବା, ଝିଅମାନେ ତ ଅଛନ୍, ମାମୁଁମାନେ ତ ନାଇଁ ଆଏବାର୍, ବେଲେ ବିନା ପିଆଜ୍ ଲେସୁନ୍ରେ ରାନ୍ଧମା ବେଲେ। ତ ପନିର୍ ପାକ୍ଟେ ଅନି ବୋଲିଥିଲେ, ତ ଇଟା ମୁଇଁ ସିମଲା ମିର୍ଚା ପନିର୍ କରି ରାନ୍ଧମି। ପିଆଜ୍ କରିଥିଲେ ପିଆଜ୍ ବି ଦେଇଥିଲେ, ଲେକିନ୍ ପିଆଜ୍ ତ ନାଇଁ କରୁଁ ବୋଲିଛେଁ ଯେନ୍ତା ଆପଣମାନଙ୍କୁ। ତ ଇଟା ପନିର୍କେ ମୁଇଁ କାଟିଦେଲି, ତାପରେ ପନିର୍କେ ଟିକେ ଧୁଇଦେମା। ସବୁବେଲେ ନା ପନିର୍ ପାକେଟ୍ରେ ଥିସି ନି, ଫାଡ଼ଲା ପରେ ପହେଲା ଧୁଇଦେବ, ତାର୍ ପରେ ଯାଇକି ରନ୍ଧା ବଢ଼ା କରବ। ତ ଇଟା ମୁଇଁ ଟିକେ ପନିର୍କେ ଧୁଇ ଦଉଥିଲି। ଆଉ କୁନୁଆ କୁନି ଆଇଲେ ମା ବି ନା ପୁରା ସାଙ୍ଗେ ସାଙ୍ଗେ କରି ଲାଗସନ୍। ବେଲେ ଏନ୍ତା ତୁନ୍ ଶାଗ୍ କାଟି କୁଟା ଲାଗବେ, ସବୁ ବେଲେ ବି ତୁନ୍ ଶାଗ୍ କାଟି ଲାଗସନ୍ କହ ତ, ହେନ୍ତା ନିସି କି କୁନୁଆ ଆଇଲେ ବି ଯେ ବୋଲିକିରି। ତ ଏଇଟା ମୁଇଁ ଛୋଟ୍ ଛୋଟ୍ କରି କାଟି ଦେଇଥିଲି। ଆଉ ଏଇ ଟାଇମ୍ରେ ନିନି ତ ନାଇଁ ଥାଇ, ସେ ତ ସ୍କୁଲ ଯାଇଥିଲା, ଯେନ୍ତା ଆପଣମାନଙ୍କୁ ମୁଇଁ କହଲି। ସକାଲୁ ବି ଭିଡ଼ିଓ ବନାମି ବୋଲୁଥିଲି ନା, ଏତେ ହରବର ତରବରରେ କାଣା ଭିଡ଼ିଓ ବନାମି ବଲବ? ଭିଡ଼ିଓ ବନାଲେ ଲେଟ୍ ଲାଗ୍ବା, ଛୁଆ ଲେଟ୍ରେ ପହଞ୍ଚିଲେ ଭଲ୍ ଲାଗ୍ବା କେଁ? ହେଥିର୍ ଲାଗି ମୁଇଁ ଭିଡ଼ିଓ ନାଇଁ ବନାଇଲିନ। କେଭେ କେନ୍ତା ବାକି ବନାମି, ଚେଷ୍ଟା କରମି ଜଲ୍ଦି ଉଠବାର୍ଟା ଆଉ ବନାବାର୍ଟା। ଦେଖ, ପନିର୍କେ ମୁଇଁ ଛୋଟ୍ ଛୋଟ୍ କରି କାଟି ଦଉଛେଁ। ଆଉ ପିଆଜ୍ ଲସୁନ୍ ଟିକେ ନାଇଁ ଦେଲେ ଭଲ୍ ନାଇଁ ଲାଗେ ନା, ସବୁବେଲେ ଖାଇ ପହଦିସୁଁ ଯେ କେନ୍ତା ଲାଗ୍ବା ଗା ବାଗି ଲାଗୁଥିସି। ଲେକିନ୍ କାଁ କରବ ହେଲେ, ସୋମବାର୍ ଦିନ୍କେ ଅଉଛନ୍, କେନ୍ତା ହେଲେ କରବ ହେ କିନି? ନାଇଲେ ପିଆଜ୍ ଲସୁନ୍ ଟିକେ ଦେଲେ ବେଲେ ତାର୍ ଟେଷ୍ଟଟା ଦୁଗୁନା ବଢ଼ି ଯାଏସି। ଯେନ୍ମାନେ କେଭେ ନାଇଁ ଖାଏବାର୍ ସେମାନେ କେନ୍ତା କରି ଖଉଥିବେ, କେନ୍ତା ଲାଗ୍ସି। କେତେ ଲୋକ୍ ନାଇଁ ବି ଖାନ୍ କିନି କହ ପିଆଜ୍ ଲସୁନ୍। ଇଟା ଦେଖ, ମୁଇଁ ପନିର୍ କାଟୁଛେଁ, ମା ଇଆଡ଼େ ଟମାଟର୍, ତୁନ୍ ଶାଗ୍ କାଟୁଥିଲେ। ତାପରେ ଘାଏ ଗଲା କି ଦେଖ, ଆମର୍ ଝିଅମାନେ ପଲେଇ ଆସ୍ଲେ। ଦେଖ, ଆମର୍ ଝିଅମାନେ ପାଞ୍ଚଟା ଝିଅ, ବାକି ଦୁଇଟା ଝିଅ ନା ଖରାପ୍ ହେଇଗଲେନ, ଆଉ ତିନିଟା ଝିଅ ଅଛନ୍। ତ ଇଟା ଦୁଇଟା ଆଇଛନ୍। ତ ବହୁତ୍ଟେ ଖୁସ୍ ଲାଗ୍ସି ଝିଅମାନେ ଯେତେବେଲେ ଆଇଲେ, ଝିଅମାନେ ବି ନା ବହୁତ୍ଟେ ଶୋକ୍ କରସନ୍ ଆମକୁ ମାନଙ୍କୁ। ଆଉ ଆଇଲେ କି ଇଟା ଆମେ ଟିଫିନ୍ ଦେଲୁଁ, ସିଙ୍ଗଡ଼ା ନାଇଁ ଗା, କାଣା କି ଆଲୁ ଚପ୍ ଆଉ ଭୁଜା କରି। ନାଇଁ ଖାଉଁ, ନାଇଁ ଖାଉଁ ବୋଲୁଥିଲେ, ବାକି ହାନି ଏଇଛନ୍ 10:30, 11 ବଜେ, ଖାଇବାଟା ଲେଟ୍ ହେବା, ଟିକେ ନାଇଁ ଖାଇବେ ବେଲେ ଭଲ୍ ଲାଗ୍ବା କେଁ? ତ ମୁଇଁ ଇଆଡ଼େ ରନ୍ଧା ବଢ଼ା କରୁଥିଲି। ଆଉ ଇଆଡ଼େ ଦେଖ, ଝିଅମାନେ ସବ୍ ବସିକିରି କଥାବାର୍ତ୍ତା ଲାଗୁଥିଲେ। ଏନ୍ତା ଗ୍ୟାଦରିଂ ହେଲେ ମଜା ଲାଗ୍ସି କିନି, ମତେ ତ ବହୁତ୍ ପସନ୍ଦ। ଆଉ ମୋର୍ ଛୁଆକେ ବି ଏନ୍ତାଟା ହିଁ ଭଲ୍ ଲାଗ୍ସି, ବେଲେ ଘରକେ କିଏ ଏଇଛନ୍ ନି କୁନୁଆ, ତାର୍ ଖୁସି ପୁରା ବଢ଼ି ଯାଏସି। ତ ସେ ବି ସ୍କୁଲନୁ ପଲେଇଥିଲାନ, ତାର୍ ଲାଗି ସେ ପୁରା ସରପ୍ରାଇଜ୍ ହେଇଗଲା। ତାକେ ଆମେ ନାଇଁ କହିଥି। ଦେଖ, ସେ ତାହାକେ କହିଦେବ କିନି, ମା କେତେବେଲେ ଆଇବି, କେତେବେଲେ ଆଇବି ନାନୀ ଘରେ, ଏନ୍ତା ବୋଲୁଥିସି ବେଲେ ଆମେ ଭାବନୁ କି ନାଇଁ କହୁଁ, ସେ ସ୍କୁଲନୁ ଆଇଲେ ଦେଖବାନ ବୋଲିକିରି ଆମେ ନି କହିଦେଇ ତାହାକେ ଜିନିଷ କିନି। ତ ଏଲାଗି ପୁରା ସରପ୍ରାଇଜ୍ ହେଇଗଲା। ଆଉ ଏଇନ ମୁଇଁ ବସିକିରି ତାଙ୍କର୍ କଥାବାର୍ତ୍ତା ଶୁଣୁଥିଲି, ରନ୍ଧାବଢ଼ା ବି କରୁଥିଲି, ବସି ବସିକିରି କରୁଥିସିନ। ଏନ୍ତା କଣ୍ଟିନ୍ୟୁ ମୁଇଁ ଠିଆ କରି ନାଇଁ ରାନ୍ଧେ। ତ ଇଆଡ଼େ ଦେଖ, ସିମ୍ପଲ୍ କୁକୁଡ଼ୁ ଭଜା, ତାର୍ ପରେ ହେଇଥିଲା ମୁଗ୍ ଦାଏଲ୍। ଦେଖ, ମୁଗ୍ ଦାଏଲ୍, ଦାଏଲ୍ ନାଇଁ ପଡ଼ିଛି ଥେଇନ, ଭାତ୍ ହେଇଥିଲା ନ। ଇଆଡ଼େ ମୁଇଁ ପନିର୍ ରାନ୍ଧୁଥିଲି। ତାପରେ କାଣା କରିଥିଲି, ଖଟ୍ଟା, ଖାଏଲା ବେଲେ ପାପଡ଼ ଛାନ୍ମା। ଏନ୍ତା ରନ୍ଧାବଢ଼ା ତ ହୋଇଥିଲା। ତ ଠିକ୍ ଅଛେ, ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲେ ପ୍ଲିଜ୍ ଗୁଟେ ଲାଇକ୍ କରବେ। ତ ଦେଖା ହେବା ନେକ୍ସଟ ଭିଡ଼ିଓରେ ନୂଆ କିଛି କଥା ସାଙ୍ଗେ। ତ ରହୁଛେଁ ଫ୍ରେଣ୍ଡସ୍ ମାନେ, ଟାଟା। ଆଉ ମୁଇଁ କାଏଁ ଯେ ହସ୍ଲି କହେମି କାଏଁ, ମୁଇଁ ଭଏସ୍ ଓଭର୍ ଦଉଥିଲି, ଆଉ ମୋର୍ ହଜବେଣ୍ଡ ପଲେଇ ଆଇଲେ, ହେଥିର୍ ଲାଗି। ମୁଇଁ ଭଏସ୍ ଓଭର୍ ଦେଲେ କି ଗୁଟେ ଆଇଲେ ମତେ ବଡ଼ା ଲାଜ୍ ଲାଗ୍ସି, ତ ହେଥିର୍ ଲାଗି ହିଁ ହସ୍ଲି। ତ ଠିକ୍ ଅଛେ।